ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ ଭ୍ଲଗକେ। ବହୁତ ଦିନ ପରେ ଦେଖିକିରି ଚମକି ଚୁମକା ଯାଇଥିବେ। ବାଜିଛେ ରାତିର୍ 8:30 ଆଉ ମୁଇଁ ଇଟା ବସ୍ ଷ୍ଟପରେ ଠିଆ ଉଠିଛେଁ। କେଶୁ ଆଉ ବାବୁ ଯାଇଛନ୍ ପାଣି ବୋତଲ ଆଉ ଖାଇବାରଟା ଆନି। ତ ଜାନି ସାରିଥିବେ ରାତିର୍ 8:30 ବଜେ କେନ୍ ବସ୍‌କେ ଯାଏସି। ତ ନୂଆ ପୁରୁଣା ଯେନ୍ମାନେ ବି ଜୁଡ଼ିଛନ୍, ବହୁତ ସାରା ସ୍ୱାଗତ। ଏନ୍ତା ଲାଗୁଛେ କି ବହୁତ ଦିନ ପରେ ଅଫିସ ଜଏନ୍ କଲେ କେନ୍ତା ଲାଗ୍ସି କି ମତେ ହେନ୍ତା ଫିଲ୍ ହଉଛେ। ଆଉ ବହୁତ ସାରା କଥାବାର୍ତ୍ତା ଆପଣମାନଙ୍କର ସାଙ୍ଗେ ହେବାର ଅଛେ। ତାର ଆଗରୁ, କଥାବାର୍ତ୍ତା ହେବାର ଆଗରୁ ସେଟା ତ ପଛେ କଥା ହେମା, ସେନ ପହଞ୍ଚିଲେ। ତ ଯାଉଁ ଯିମା ମୋର୍ ବିଟୁକେ ଦେଖି। ଆପଣମାନେ ବି ବହୁତ ଡେସ୍ପରେଟଲି ୱେଟ୍ କରିଥିବେ, ମୁଇଁ ଜାନିଛେଁ। ଆଉ ଫେର୍ ଯେନ୍ମାନଙ୍କୁ ଦୁଃଖ ହଉଛେ, ଚିଉଁଛେ, ଭଲ୍ କରି ଦୁଃଖ ହଉ। ତ ଚାଲୁନ୍, ମୁଇଁ ଆଉ କେଶୁ ଇଟା ବାହାରଲୁ। ଫେର୍ ବସ୍‌ରେ ବସଲା ପରେ କଥାବାର୍ତ୍ତା ଲାଗମା। କଣ୍ଟିନ୍ୟୁ ରଖୁନ୍ ଭ୍ଲଗ୍‌କେ। ତ ଦୁହି ବାପ ପୁଅ ଇଟା ଯାଇଥିଲେ ରୋଲ୍ ଆନବାର୍ ଲାଗି, ତାର୍ ଲାଗି ଏଗ୍ ଚିକେନ୍ ରୋଲ୍ ଆଉ ମୋର୍ ଲାଗି ଭେଜ୍ ରୋଲ୍। ତ ଆନିକି ଆସଲେ ନ, ଏବେ ସେଟା ନେଇକି ଯିମା, ବସ୍‌ରେ ଖାଏମା। ହାଇ କରିଦେ, ହାଇ କରିଦେ। देखो, मॉन्स्टर ट्रक में छाती में लेके घूम रहा हूँ। ଆପଣମାନେ କେନ୍ତା ଅଛନ୍ କହିଦେ। ଆପଣମାନେ କେନ୍ତା ଅଛନ୍? ଘିଚ୍ ନେ, ଖରାପ ହେଇଯିବା। ଆମେ ଚାଲନୁ ଭାଇକେ ଦେଖି। ଆମେ ଚାଲନୁ ଭାଇକେ ଦେଖି। ଆସିଗଲା ଆମର୍ ବସ୍ ଜୁବୁଲା, ଆଉ ଇତାର୍ ସିଟ୍ ବହୁତ ହିଁ କମ୍ଫର୍ଟେବଲ୍ ଥିସି। ତ ଚଲୁନ୍ ମା ପୁଅ ଚାଲଲୁ, ଆମେ ଡବଲ୍ ସିଟ୍ ବୁକ୍ କରିଛୁଁ ଆମର୍ ଲାଗି। ଆଉ ଏବେ ଇଟା ବସ୍‌ରେ ଉଠଲୁ, ପୁରା ଅନ୍ଧାର ହେଇଛେ। ଗୁଟେ ଦିକ୍କତ, ପୁରା ଲାଷ୍ଟ ସିଟ୍ ଆମେ ପାଇଛୁଁ, ତ ନାଚି ନାଚିକିରି ପହଞ୍ଚି ଯିମୁ ସିଧା ଏଇଟା କଟକ। ଆଉ କଟକରେ ନିଦ ଭାଙ୍ଗଲା ବେଲେ ସାଇଡ୍‌ରେ ମତେ ନଦୀ ଦିଶଲା, ଆଉ ବହୁତ ଟାଇମ୍ ତକ୍ ନଦୀ ଦିଶଲା। ତ କେନ୍ ସାଇଡ୍‌ରୁ ନଉଛନ୍ କାଣା କିଛି ବି ମୁଇଁ ଜାନି ଜୁନା ନାଇଁ ପାରଲି। ଟିକେ ବେଲ୍ ପରେ ଫେର୍ କହେଲେ କି ବାଦାମବାଡ଼ି, ବାଦାମବାଡ଼ି। ତ ମୁଇଁ କହେଲି କି ହେ ମହାନଦୀ ତରା ତରା କେନ୍ ରାସ୍ତା ଗୁଟେ ଅଛେ, ସିଆଡ଼ୁ ଆନିଥିବେ। ଆଉ ଜାର୍କିଂ ତ ଏତେ ହଉଥିଲା ଯେ କହେଲେ ନାଇଁ ସରେ। ଦୁଇ ମା ପୁଅ ଏଟା ଉଠଲୁ ନ ଆଉ ବାହାରର ନଜାରାର, କାଁ କହେସନ୍ ସେଟା, ଦେଖୁଛୁଁ। 6:30 ବାଜଲାନ ଆଉ ଏହେଦେ ଜଷ୍ଟ ପହଞ୍ଚିଲା ଏଟା ବାଦାମବାଡ଼ି। ତ ଇନୁ ଆହୁରି ଆମକୁ 1 ଘଣ୍ଟା ଲାଗବା ଭୁବନେଶ୍ୱର। ଆଉ କେଶୁ ଏଟା ମସ୍ତ ଏସିର ତଲେ ବସିକରି ହାବା ଖାଉଛେ ଆଉ କହେଲା ମୁଇଁ ବାହାରକେ ଟିକେ ଦେଖସି। ଆଉ ମତେ ଗୁଟେ ଗୁଟେ କ୍ୱେଶ୍ଚିନ୍ ପଚରଉଛେ ଆଉ ବାହାରକେ ଦେଖୁଛେ, ଭନ୍ଦୁ ବୁଢ଼ା କେନ୍ତା ଦିଶୁଛେ। 12 ଘଣ୍ଟା ଜର୍ଣ୍ଣି, ମୁହଁ ଦେଖି ପାରୁଥିବେ, ପୁରା ଅବସ୍ଥା ଖରାପ ହେଇଗଲାନ। ଆମେ ପହଞ୍ଚିଲୁ ଏଟା ଫାୟାର ଷ୍ଟେସନରେ, ବାପା ଘରେ ନାଇଁ ପହଞ୍ଚିବାର ତାଲି। ତ ୱେଟ୍ କରିଛୁ, ଆସଲେ ଯିମୁ। ଭଲସେ ସିଲୁ ତ ପୁରା। ତ ଚାଲୁନ୍, ଫେର୍ ଆସଲେ କଥାବାର୍ତ୍ତା। ତ ଆମେ ପହଞ୍ଚି ଗଲୁ ଏବେ ଘରେ। ମା, ପେଷ୍ଟ ତ ନାଇଁ ଭୁଲି ଆନବାର? ପେଷ୍ଟ ସାଦାଟା କରିଦେ ନା, ନର୍ମାଲ ବାଲା ଥିବା ଯେ। ବ୍ରଶ କଲୁ? ଯା, ଏନ ଥିବା ଆନବୁ ଯା। ତ କରି। ଆଉ ବୁଢ଼ାକେ ଧରି ବି ସାରିଲିନ, କାନ୍ଦଲା। ଆଉ ଏହେଦେ ସେ ଖାନା ଖାଇ ଯାଇଛେ ଡାଇନିଂ ଟେବୁଲକେ। ଡାଇନିଂ ଟେବୁଲରେ ଖାଇସି ନା ଭାଇ? ବସିକିରି ଖାଇସି ଡାଇନିଂ ଟେବୁଲରେ, ତାର ହାତେ ଖାଇଦେସି। ଆଉ କେନ୍ତା ଖାଇସି? ତାକେ ବସାଛନ୍ ଫାର୍ଷ୍ଟ। ବସି ଜାନସି ଭାଇ? ତାରପରେ ବସାସନ୍ ତାକେ ଫାର୍ଷ୍ଟ। ତାରପରେ ଡାଇନିଂ ଟେବୁଲରେ ଖୁଲେ। ତାରପରେ ଖାଇସନ୍, ଖୁଆସନ୍ ଧରି। ତତେ? ଦବା ଅଛେ। ଦବା, ଦବା। 4 ଡେଜ୍‌ର ହେଇଛେ ରିଶୁ। ଆଉ ଏବେ ଇତାର୍ ରୁଟିନ୍ ଚେକଅପ୍ ଲାଗି ଆମେ ବାହାରି ପଡ଼ଲୁ ହସ୍ପିଟାଲ। ମୁଇଁ, ବାପା, ଟିଙ୍ଗୁ, ସୁଦୀପ ସମସ୍ତେ ଯାଉଛୁଁ। ତ ମୁଇଁ ତାକେ ନେଇକରି ଉତରୁଛେଁ ସିଢ଼ିରେ। ବହୁତ କନସିୟସ୍ ହେବାକେ ପଡ଼୍ସି ବୁଆ। ମୁଇଁ ଥରେ ଏନ୍ତା କରି ପଡ଼ିଛେଁ କେଶୁକେ ଉତରାଲା ବେଲେ, ହେଥିଲାଗି ପୁରା ଧ୍ୟାନ ରଖି ରଖି ଉତରୁଥିଲି। ଆଉ ଚଲୁନ୍, ଆପଣଙ୍କୁ ବି ତାର୍ ଚେହେରା ଟିକେ ଦେଖେଇ ଦଉଛେଁ, କେନ୍ତା ହେଇଛେ କମେଣ୍ଟରେ ବତାବେ ଆଉ ବହୁତ ସାରା ବ୍ଲେସିଂ ଦେବେ। ବହୁତ ହେଲ୍ଦି ଅଛନ୍ ଏହେଦେ ଦୁହି ମା ଛୁଆ। ଆଉ କେନ୍ତା ମସ୍ତ ଗାଲେ ହାତ ଦେଇକିରି ଶୁଇଛେ। ତ କେଶୁ ଇଟା ତାର୍ ଦାଦାର୍ ସାଙ୍ଗେ ଆଗାଡ଼େ ବସିଛେ, ମୁଇଁ, ଟିଙ୍ଗୁ ଆଉ ଛୁଆ ବସିଛୁଁ ଇଟା ପଛାଡ଼େ। ଜଲଦି ସେ ଯିମା, କାମ ସାରିକିରି ଆସ୍ମା। ହସ୍ପିଟାଲରୁ ଆସ୍ଲା ପରେ କଲା ମତେ ବହୁତ ଜୋର ଭୋକ୍, ଆଉ ମୁଇଁ ଇଟା ବନଉଛେଁ ମୁଢ଼ି ମିକ୍ସଚର୍। ତ ମିକ୍ସଚର୍ କାଢ଼ିଦେଲିନ, ସେଥିରେ ପିଆଜ ଟିକେ କାଟିକିରି ପକଉଛେଁ, ଆଉ ତାର୍ ପରେ ହାଡ଼େ ମୋର୍ ଧ୍ୟାନ ଅଛେ କି ସୁରଷୋ ତେଲ୍ କେନ ଅଛେ। ତ ସୁରଷୋ ତେଲ୍ ଟିକେ ପକାମା, ମୁଢ଼ି ଟିକେ ପକାମା ଆଉ ମସ୍ତ ଖାଏମା। ଆପଣମାନେ ଦୁରିଆ ଦେଖିକିରି ଭାବୁଥିବେ କାଁ କାଣା ହଉଛେ, ତ ପାଖୁ ଆପଣମାନଙ୍କୁ ଦେଖେଇ ଦଉଛେଁ। ତ ହସ୍ପିଟାଲରୁ ଆଇଲୁ, ଜଷ୍ଟ ରୁଟିନ୍ ଚେକଅପ୍ ଲାଗି ଯାଇଥିଲୁ। ଆଉ ଏବେ ମୁଇଁ ଖାଉଛେଁ ମୁଢ଼ି ମିକ୍ସଚର୍ ଟିକେ। ଆଉ ଆଗକେ ବଢ଼ମା। ମୁଇଁ କହିଥିଲି 2 ବଜେ ଭ୍ଲଗ୍ ଛାଡ଼ମି, 11 ବାଜିଛେ। ଆଉ ଟିକେ ଦେଖୁ କାଣା ଆପଣମାନଙ୍କର ସାଙ୍ଗେ ସେୟାର କରିପାରୁଛେଁ। ସମସ୍ତେ ବହୁତ ଖୁସ୍ ହେଲେ ତ thank you. ବାକି ମୁଇଁ ନାଇଁ ଜାନି ମୁଇଁ ଡେଲି ଭ୍ଲଗ୍ କରମି କି ନାଇଁ ଯେ, ଇଟା ବି ଗ୍ୟାରେଣ୍ଟି। ମୁଇଁ ଆସଲି ଏନକେ ଆଉ ଛୁଆକେ ବି ଆପଣମାନଙ୍କୁ ଭେଟାବାର ଥିଲା, ହେଥିର୍ଲାଗି ବୋଲି ଭ୍ଲଗ୍ଟା ଷ୍ଟାର୍ଟ କଲି। ଆଉ ଗୁଟେ ଇମ୍ପୋର୍ଟାଣ୍ଟ ଜିନିଷ୍ କହେମି କହୁଥିଲି, ବହୁତ ଅନ୍ଧବିଶ୍ୱାସ ଯେନ୍ ଥିସି କି ଫଟୋରେ, ଭିଡ଼ିଓରେ, ପ୍ରେଗନେନ୍ସି ଟାଇମ୍ର ଫଟୋ, ଇଏ ସିଏ। ମୁଇଁ ତ ଦହ ଦହ ତାର୍ ଗୋଦ୍ ଭରାଇ ଦେଖଲି, ଫେର୍ ବି ତ ଦୁଇ ମା ଛୁଆ ଠିକ୍ ଅଛନ୍। ତନୁର୍ ବେଲେ ବି ତ ତାର୍ଟା ପୁରା ସୋସିଆଲ ମିଡ଼ିଆରେ ତାର୍ ଗୋଦ୍ ଭରାଇ ହେଇଥିଲା, ବାକି ସେମାନେ ବି ମା ଛୁଆ ଠିକ୍ ଅଛନ୍। ତ ଅନ୍ଧବିଶ୍ୱାସଟା ନା ଆମକୁ ବହୁତ ପଛକେ ଘିଚସି। ମୋର୍ କଥା ସମସ୍ତଙ୍କୁ ଭଲ୍ ଲାଗୁଥିବା କି ନି ଲାଗୁଥିବା ମୁଇଁ ନି ଜାନି, ମତେ ଫ୍ରାଙ୍କଲି ଲାଗ୍ସି ଅନ୍ଧବିଶ୍ୱାସ ଆମକୁ ପଛକେ ଘିଚସି। ହେଥିର୍ ଲାଗି ଯେନ୍ଟା ଲଜିକାଲି ଠିକ୍ ନା, ସବୁବେଲେ ଲାଇଫରେ ସେ ଜିନିଷ୍କେ କରବାକେ ଟ୍ରାଏ କରବେ। ଆଜିର୍ ଜ୍ଞାନ ଏତେରେ ରଖୁଛେଁ, ଆଉ କଣ୍ଟିନ୍ୟୁ ରଖୁନ୍ ଭ୍ଲଗ୍, 2 ବଜେ ଭ୍ଲଗ୍ ଅପଲୋଡ଼ ହେଇଯିବା। बताया? क्या बताया? मोटू पतलू क्या होता है? ପୁରା ରିଫ୍ରେସିଂ, ଏକ ନମ୍ବର ହେଇଛେ। एक बंदा मोटा होता है, एक बंदा पतला होता है। ଗାଧି ଗୁଧା ସାରିକିରି ମୁଇଁ ଏଟା ପଡ଼ିଛେଁ ସୋଫାରେ, ଆଉ ସିଆଡ଼େ କେଶୁ ବି ଝୁମରୁଛେ, ତାକେ ବି ଗଧେଇ ଦେମି, ଖାଇମୁ ଆଉ ଦୁଇ ମା ପୁଅ ଟିକେ ଶୁଇମୁ। ଅଥା ଅଥା ଲାଗଲା ନା ହେଦେ। ଆଉ ଏଜ୍ ୟୁଜୁଆଲ୍ ସେ କୁରକୁର କୁରକୁର କରୁଛେ, ଆଉ ତାର୍ କୁରକୁରାରେ ସମସ୍ତେ ଟେନସନ୍। ସବୁ ନୂଆ ଛୁଆକେ ଆଡ଼ଜଷ୍ଟ କରବାକେ ଟାଇମ୍ ଲାଗ୍ସି, ଆଉ ତାର୍ ସାଙ୍ଗେ ଫ୍ୟାମିଲି ମେମ୍ବର ବି ଆଡ଼ଜଷ୍ଟ ହେବାକେ ଟାଇମ୍ ଲାଗ୍ସି। ଆଉ ମତେ ଏଗେନ୍ ଲାଗୁଛେ କି ମୁଇଁ ଆଜି ଆଉ ଥରେ ପୁରା ନୂଆଟି ଭ୍ଲଗ୍ ବନେଇଛେଁ, ତ ଟିକେ ଥତଥମ ହଉଛେଁ ଆଉ ଟିକେ କନଫିଡେନ୍ସଟା କମ୍ ଅଛେ। ଆଜି ଦେଖୁଁ ଆପଣମାନଙ୍କର କମେଣ୍ଟ ଆଉ ଆପଣମାନଙ୍କର ଭଲ୍ ପାଇବାର୍ କେତେ ଆସ୍ବା କାଣା, ସେଥିରୁ ଫେର୍ କନଫିଡେନ୍ସଟା ଆଉ ଟିକେ ଅଧିକା ବିଲ୍ଡ ହେବା। ତ ଚଲୁନ୍ ଭ୍ଲଗ୍ଟାକେ ଇନ ହିଁ ଏଣ୍ଡ କର୍ମା। ଆଉ ବହୁତ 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 thank you, ଆପଣମାନଙ୍କର ସପୋର୍ଟ ଇଚ୍ ଆଣ୍ଡ ଏଭ୍ରି ରିଲ୍ରେ ମତେ ଏତ୍କି ଭଲ୍ ପାଇବାରଟା ଦେବାରଟା, ବହୁତ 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 thank you ଦିଲ୍ ସେ। ମାନେ ମୁଇଁ କାଁ କହେସନ୍, ଭାଷାରେ ସେ ସବୁ ଜିନିଷ୍ ଆପଣମାନଙ୍କୁ ବତେଇ ବି ନାଇଁ ପାରେ ମୁଇଁ କେତ୍କି କର୍ ଆପଣମାନଙ୍କୁ ମାନେ ନିଜର୍ ଭାବସିଁ। ଟାଇମ୍ ଆଇଲେ ଜାନବେ। ତ ମୁଇଁ ଶୁଇକିରି ଏନ୍ତାରେ କଥା ଲାଗୁଛେଁ, ସେଥିର୍ଲାଗି ବି ସରି, because ମୋର୍ ପାଖେ ପେସେନ୍ସ ନାଇଁନ ବସିକିରି ଭ୍ଲଗ୍ ବନାବା। ଟ୍ରାଏ କର୍ମି ଇଭିନିଂରୁ ଫେର୍ ଯାହା ବି ହେବା ଆପଣମାନଙ୍କର୍ ସାଙ୍ଗେ ସେୟାର କରବାର୍ ଲାଗି। ଓ ନାଇଁ ନାଇଁ, ଗାଧବୁ ଧନ, ପ୍ଲିଜ୍, ଦେହ ଖରାପ ହେଇଯିବା। ଚାଲୁନ୍, ହେତାର୍ ଲେଞ୍ଜରା ଟିକେ ସାରସି, ଫେର୍ କାଲି କଥା ହେମା। ରହେଲି, ଜୁହାର।